ଆସୁନ୍ ଆମେ ଜାନ୍ମା ଇଟା ମୁଇଁ କେନ୍ ଜାଗାନୁ ଅଛେଁ ଆଉ କେନ୍ତା କରି ଯାଏକି ଆସ୍ବି ଆଉ ବରଫର ମଜା ନେଇ ପାରବେ, ବରଫ ଉପରେ ଖେଲବାର୍। କେନ୍ନୁ ଆସ୍ବେ, କେନ୍ ଦେଇ ଆସ୍ବେ, କେନ୍ତା କରି ଆସ୍ବେ, ସେ ବାବଦରେ ଟିକେ ଜାନ୍ମା। ଆମକୁ ସବଥିରୁ ପହେଲା ଆସ୍ବାର୍କେ ପଡ଼ବା, ଯେ ଯେନୁ ବି ଆସୁଥାଉ ନାଇଁ କେଁ, NJP railway station, new Jalpaiguri ତାର୍ ପୁରା ନାଁଟା। ସେନ୍କି ଆସ୍ବାର୍କେ ପଡ଼ବା। ସେ ଜାଗାରେ ଆମେ ଟ୍ରେନ୍ନୁ ଉତିରଲା ବାଦ୍ ଯେନ୍ସି ବି ହଉ ଗାଡ଼ି ଭଡ଼ା କରବାକେ ପଡ଼ବା। ଗୁଟେ କଥା ସୋର୍ ରଖିଥିବେ, ସେ ଜାଗାରେ ବହୁତ ଚିଟିଂ ହେସି। ଚିଟିଂ ମାନେ ଦଲାଲି ମାନେ ବହୁତ ଥିସନ୍, ଦଲାଲ କାମ୍, ବାର୍ଗେନିଂ ବହୁତ ହେସି, ଯେନ୍ଟା କି 2000, 4000ରେ ଯିବାର କଥା, 10,000, 12,000 ବୋଲବେ। ସେ ହିସାବେ ଆମେ ଗାଡ଼ିଟା ଭଡ଼ାରେ ନେମା। ଟିକେ ସତର୍କ ହେଇକରି ଗାଡ଼ିଟା ଭଡ଼ାରେ ନେମା, ଯେନ୍ଟା ଆମର୍ ପଇସାଟା ଲସ୍ ନାଇଁ ଯିବା। ତାର୍ ବାଦ୍ ଆମର୍ ନ୍ୟୁ ଜଲପାଇଗୁଡ଼ିନୁ ଟ୍ୟାକ୍ସି ଭଡ଼ା ନେମା ଗ୍ୟାଙ୍ଗଟକ୍କେ ଆସ୍ବାର୍ ଲାଗି। ଥିବା ଆମର୍ ଗାଡ଼ି ମାନେ, ସେନୁ ଭଡ଼ା ଆନିକରି ଆମେ ଗ୍ୟାଙ୍ଗଟକ୍କେ ଆସ୍ମା। ଗ୍ୟାଙ୍ଗଟକ୍ରୁ ଯିମା, ସେନୁ ଆମର୍ କି ପ୍ୟାକେଜ୍ ଯଦି ବନାବେ ବୋଲେ ବି ସେ ଜାଗାରେ ହେଇଯିବା। ନ୍ୟୁ ଜଲପାଇଗୁଡ଼ିରେ ପ୍ୟାକେଜ୍ ବି ବନେଇଦେବେ ସେମାନେ, 2 ନାଇଟ୍, 3 ଡେ ଏ ହିସାବରେ, ଯେନ୍ ହିସାବରେ ଆପଣଙ୍କର ବଜେଟ୍ ହିସାବେ ପ୍ୟାକେଜ୍ ବନାଇବେ। ପ୍ୟାକେଜ୍ ବନାଲେ ଟିକେ ଅଧିକା ରେଟ୍ ନେସନ୍ ସେମାନେ। ଟ୍ରାଭେଲ୍ସ ତାକର୍ ଅଫିସ୍ ମାନେ ସେନୁ ଅଛି। ଆଉ ଯଦି ଭଡ଼ାରେ ପଲେଇ ଆସ୍ବେ ବେଲେ କମ୍ ପଇସା ଲାଗ୍ବା। ଗ୍ୟାଙ୍ଗଟକ୍ ଯାଇକି ଭଡ଼ାରେ ପଲେଇ ଯିବେ, ନ୍ୟୁ ଜଲପାଇଗୁଡ଼ିରେ କମ୍ ରେଟ୍ ପଡ଼ବା। ଯାଇକରି ଗ୍ୟାଙ୍ଗଟକ୍ରେ ପ୍ୟାକେଜ୍ ବନାବେ, ଆପଣଙ୍କୁ ବହୁତ ବଢ଼ିଆ ବୁଲାବେ ଭଲସେ। ଆଉ ଯେନ୍ସି ବି ଗାଡ଼ି ନେଲେ ବି ଆପଣଙ୍କୁ ପ୍ୟାକେଜ୍ ବାହାର, ଯଦି ପ୍ୟାକେଜ୍ ବନେଇଦେବେ ବେଲେ ପ୍ୟାକେଜ୍ ବାହାରୁ ପଇସା ଲାଗ୍ବା ଜିରୋ ପଏଣ୍ଟ ଯିବାର୍ ଲାଗି, ଯେନ୍ଟା କି ଜନ୍କେ 300 ଟଙ୍କା ଲେଖା ପଡ଼ବା। 300 ଟଙ୍କା ଜନ୍କେ ନିଆଯାବା। ଆଉ ଏଟା ୟୁମଥାଙ୍ଗ ଭ୍ୟାଲି ତକ୍ ଆପଣଙ୍କର ରେଟ୍ ପ୍ୟାକେଜ୍ରେ ରହେସି। ୟୁମଥାଙ୍ଗ ଭ୍ୟାଲିରୁ ଆଗକେ ଜିରୋ ପଏଣ୍ଟ ପଡ଼ବା, ସେଥିର୍ଲାଗି ଏକ୍ସଟ୍ରା ପଇସା 300 ଲେଖା ଲାଗ୍ସି। ଆଉ ଗୁଟେ କଥା ମନେ ରଖିଥିବେ, ଯେତେବେଲେ ଗ୍ୟାଙ୍ଗଟକ୍ ପହଞ୍ଚିବେ କି ହୋଟେଲ ବାଲାକେ ଆପଣଙ୍କର ଡକୁମେଣ୍ଟ ସବୁ ଦେଇଦେବେ, ଯେନ୍ଟା କି କହେବେ ସେ ପରମିଟ୍ ଆମକୁ ସକାଲୁ ଦରକାର, ବଢ଼ିଆ ସକାଲୁ 7 ବଜେନୁ। ଆଉ ଗାଡ଼ି ବାଲାକେ ବି କହିଥିବେ 7 ବଜେନୁ ଆସ୍ବା ଯେନ୍ତା। ପରମିଟ୍ ଲାଗି ବହୁତ ଲେଟ୍ ହେସି, ଆପଣଙ୍କର ଟାଇମ୍ ବହୁତ ୱେଷ୍ଟରେ ଯିବା ଟାଇମ୍। ପରମିଟ୍ ନିହାତି ଜରୁରୀ ଏ। ପରମିଟ୍ ନାଇଁ ହେଲେ ଆପଣ ଉପରକେ ଯାଇ ନାଇଁ ପାରନ୍। ଗ୍ୟାଙ୍ଗଟକ୍ର ସେ ଟ୍ୟାକ୍ସି ଷ୍ଟାଣ୍ଡରେ ରହିଯିବେ, ଯେନ୍ଟା କି ଆପଣଙ୍କୁ 10ରୁ 10:30 ଭିତରେ ମିଲବାର୍ କଥା, ଅଧିକା ଟାଇମ୍ ବି ନାଇଁ ଦିଅନ୍। ତାହେଲେ ଯେତେ ଜଲ୍ଦି ପାରବେ ଆପଣଙ୍କ ହୋଟେଲ ବାଲାକେ ୟା ଯେନ୍ତା ବି ଟ୍ୟାକ୍ସି ବାଲାକେ ଯାହାକେ ବି ଦେଇଦେବେ, ଜଲ୍ଦି ଟିକେ ସେଥିର୍ ପରମିଟ୍ର ବ୍ୟବସ୍ଥା ହେବା, ନାଇଁ ତ ବହୁତ ଟାଇମ୍ ଲସ୍ ଯିବା, ନାଇଁ ବି ଯାଇପାରନ୍ ସେଦିନ। ପରମିଟ୍ଟା ଜରୁରୀ। ଭିଡ଼ିଓରେ ତ ଟାଇମ୍ ହେଇଯାଇଛେ। ନେକ୍ସଟ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନଉନ୍। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖିପାରବେ, ଯେନ୍ଟା କି ଗ୍ୟାଙ୍ଗଟକ୍ ରିଲେଟେଡ୍ ଭିଡ଼ିଓ ମାନେ ଆସ୍ବା। ଆମର୍ ଭିଡ଼ିଓକେ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ।